ଗୁଡ୍ ମର୍ଣ୍ଣିଂ ଦୋସ୍ତୋ। ତ ଆଜି ମୁଇଁ ତମକୁ ବତାମି ମୁଆଁ କେନ୍ତାରେ ଗାଡ଼ସନ୍, କେନ୍ତାରେ ଲଗାସନ୍, ହେଟା କରସନ୍। ଦେଖି ପାରୁଥିବ, ମୋର ଏଇଟା ପାଖେ ମୁଆଁ ସାମାନ ସବୁ ପୁରା ଆସିଗଲାନ। ତ ପୁରା ମୂଲୁ ଲାଷ୍ଟ ତମକୁ ଦେଖାମି ମୁଆଁ କେନ୍ତାରେ ଗଡ଼ା ହେସି, କେନ୍ତାରେ ସୁତା ଗଡ଼ା ହେସି, ତାନ୍ କେନ୍ତା ଲଗା ହେସି, ସବୁ ପୁରା ଦେଖାମି। ଆର୍ ପାଖେ ଦେଖି ପାରୁଥିବ, ତାନ୍ ବି ବନାଇ ରଖା ହେଇ ସାରିଲାନ ଭାଇ ମାନେ, ଦେଖି ପାରୁଥିବ। ଆଉ ଏଇଟା ଆମର ବାବୁ ବି ଦେଖ, ଭିଡିଓ ବନାବା ପରେ ହ୍ୟାଲୋ ଗାଇସ୍ ବୋଲସି ପରେ, ଦେଖି ପାରୁଥିବ। ଅଛି, ହ୍ୟାଲୋ ଗାଇସ୍ ବୋଲ ଦିଅ ଏଟା ଟିକେ। ହଁ, ଗାଇସ୍। ଦେଖୁଛ, ହ୍ୟାଲୋ ଗାଇସ୍ ବି କହି ଜାନଲା ନା। ଇ ବି ଛୋଟ ୟୁଟ୍ୟୁବର ଟେ, ବଡ଼ ହେଲେ ୟୁଟ୍ୟୁବର ବନବା ନା ବେଟା? ୟୁଟ୍ୟୁବର ବନବୁ? ହଁ। ହଁ ବୋଲ। ହଁ। ହଁ। ତ ଦେଖି ପାରୁଥିବ ଭାଇ ନା, ଗୁଟେ ମୁଆଁ ବନାବାଲେ, ଏନ୍ତା ମୁଆଁ ଯେନ୍ ବନାବାଲେ କେତେ ଗଛ ଖୁଲା ଅଛେ ଦେଖି ପାରୁଥିବ। ପୁରା ଯେତେ ଇଟା ନି ଅଛେ ସବୁ ପୁରା ଲାଗବା। ତ କେତେ ଗଛ ଅଛେ ଦେଖି ପାରୁଥିବ ଭାଇ ନା, ଏନ୍ତା ଫ୍ରେମ୍ ବି ଇଟା ବନାବାର ପଡ଼ସି। ସବୁ। ତ ଏନ୍ତା ଘିନି ଆନବ ବୋଲେ ଭାଇ ନା ତମକୁ କେତେ ଟଙ୍କା ପଡ଼ସି, କାଣା କରସି, ସବୁ ତମକୁ ଡିଟେଲରେ ବତାମି, ଭିଡିଓ ଲାଷ୍ଟ ଦେଖ। ଦେଖି ପାରୁଥିବ କେତେ ସାମାନ ଅଛେ, ସବୁ ଇଟା ଗୁଟେ ଗୁଟେ ଆମେ ଫିଟିଂ କରବାକେ ପଡ଼ବା। ତ ଦେଖି ପାରୁଥିବ ଭାଇ ନା, ନମ୍ବର ହିସାବେ ନମ୍ବର ତମକୁ ଗଛ କେ ଫିଟିଂ କରା ପଡ଼ବା। ଯେତେବେଳେ ତମେ ଖୁଲି ଆନବ, ନମ୍ବର ହିସାବେ ABCD ବି ଯେନେ ତମେ ନମ୍ବରିଂ କରିଦେବ, ଆର୍ ଏନ୍ତା ପୁରା ଭଲସେ ଫିଟିଂ କରିନେବ। ତ ଧରେ ନଟ୍ ଖୋଲି। କି ଲେଖା ହେଇଛି ଦେଖି ପାରୁଥିବ। ଆଉ ଏଇଟା ନଟ୍ ଖୋଲିକରି ଇ ଜାଗାରେ ଲଗାଯିବା। ଆମେ କି ଜାଗା ନା P ଲିଖ, P ଲିଖ। ଛାଡ଼ି ଦେ ନା, କିଛି ନା। କେନ୍ତା ହେଇଛି? ଟିକେ, ହଁ, ଓକେ। ଦେଖି ପାରୁଥିବ ଭାଇନା, ଆମେ ଫ୍ରେମ୍ ପୁରା ରେଡି କରିଦେନୁ ନା, ଖାଲି ନଟ୍ କସବାର ଅଛେ। ତ ଏନ୍ତା ତମେ ପୁରା ଫ୍ରେମ୍ କେ ରେଡି କରବ, ଦେଖି ପାରୁଥିବ। ତ ନମ୍ବର ହିସାବେ ତମେ ଦେଖିକରି ନା ଫ୍ରେମ୍ କେ ପୁରା ରେଡି କରିନେବ। ଦେଖି ପାରୁଥିବ, ପୁରା ଫ୍ରେମ୍ ପୁରା ରେଡି କରିଦେନୁ। ବାକି ଯେନ୍ ସାମାନ ଅଛେ ଦେଖି ପାରୁଥିବ, ଏଟା ବି ଲଗାବାର ଅଛେ। ତ ଦେଖି ପାରୁଥିବ ଭାଇନା, ଏନ୍ତା ବୟ ଲଗାବାର ପଡ଼ସି, ଇଟା ହଉଛେ ଅଲଗା ବୟଟେ, ଦେଖି ପାରୁଥିବ। ତ ଇ ବୟ ଆମର ପ୍ଲାଷ୍ଟିକ ବୟ ଯେନ୍ଟା କି, ଇଟା କେନ୍ତା ଲଗାବାର ପଡ଼ବା ଭାଇନା, ଲଗେଇ କରି ତାଲେ ତାର ସୂତା ଛିଙ୍ଗଲାବାର ପଡ଼ବା। ଗୁଟେ ଗୁଟେ ଯେନ୍ ଇନେ ଦେଖୁଛ, ଇ ଭିତରେ ଆମକେ ସୂତା ଇନ ଗଲାବାର ପଡ଼ବା। ତ ଭାଇନା, ପହଲା ଆମେ ଇନେ ଲଗେଇ ନେମା, ବାନ୍ଧି ନେବ, ଏନ୍ତା ଦୁଇଟା ବାଡ଼ି ଆନବ, ବୟ ବାଡ଼ି ଯେନ୍ ବୋଲସନ୍ ଦୁଇଟା, ଟୋଟାଲ ତମକୁ ଚାରଟା ବାଡ଼ି ଲାଗ୍ବା, ଆର୍ ଦୁଇଟା ବାଡ଼ି ହେଟା ଅଛେ। ତ ଏନ୍ତା ନା ଦୁଇଟା ଲଗାବ, ଦୁଇଟା ବୟ ହେବା, ଏଇଟା ଗୁଟେ ବୟ ରେଡି ହେଲାନ ଭାଇ ମାନେ। ଆଉ ଏଇଟା ଏନ୍ତା ଏସି ଦେଖି ପାରୁଥିବ, ଏଟାକେ ଆମେ ଇ ରସି ଯେନ୍ ଅଛେ, ଇନ ଥିସି ନା ସିଷ୍ଟମ, ତ ଦେଖିକିରି ଇନ ବୟ ଆମେ ବାଡ଼ି ଇନ ଛିଙ୍ଗଲାବାର ପଡ଼ବା, ଆଉ ଗୁଟେ ବାଡ଼ି ଇନ ଗୁଆଁଟି ଦିଆଥିସି, ଆମେ ଛିଙ୍ଗଲେଇ ନେବ। ତ ଛିଙ୍ଗଲେଇ ସାରିଲା ପରେ, ଏନ୍ତା ବୟ ବାଡ଼ି ବାନ୍ଧି ସାରିଲା ପରେ ଆଗକେ କାଣା କରବାର ଅଛି, ସେଟା ବି ତମକୁ ବତାମି। ଦେଖି ପାରୁଥିବ ଭାଇ ମାନେ, ଏନ୍ତା ବୟ ଆଏସି, ଇଟା ଦୁଇଟା ପେଣା ଆସବା, ତ ଗୁଟେ ପେଣାରେ ଗୁଟେ ବାଡ଼ି ହେସି। ତ ଏନ୍ତା ଯେନ୍ ଆସଲା ପରେ ଭାଇ ନା ଯେ ଗଠା ହେଇଥିବା, ଦେଖି ପାରବ ଏନ୍ତା। ଏଟା ତମେ କାଁ କରବ ନା, ଗଠାଲାଟା କେନ୍ତା ତମେ ହାତେ ନା ଘିଚି ନେବ ଆଗକେ। ତ ଦେଖି ପାରୁଥିବ, ପୁରା ନା ଧରିକରି ଗୁଟେ ପୁରୀ ପାକ୍ ସେ ପାକ୍ ନି ହେବାର କଥା। ତ ଭଲସେ ଇନ ଆମେ ଏଟା କରିକରି ଇନ ବାଡ଼ିକେ ଆମେ ଛିଙ୍ଗଲେଇ ଦେବାର ଅଛେ, ଛିଙ୍ଗଲେଇ କରି ଗଠେଇ ଦେବାର ଅଛେ ଏକା। ତ ଦେଖି ପାରୁଥିବ, ଏନ୍ତା ଏଟା, ଆମେ ଏ ବାଡ଼ିକେ ଏନ୍ତା ଛିଙ୍ଗଲାବାର ଅଛେ। ବାଡ଼ି ଯେନ୍ ଅଛେ, ଏ ବାଡ଼ିକେ ଆମେ ଏନ୍ତା ଛିଙ୍ଗଲେଇ ନେବାର ଅଛେ। ଓକେ, ଏଟା ହେଲା, ଏନ୍ତା ଛିଙ୍ଗଲେଇ ନେବ, ହେତ୍କି ତାପରେ ରସି ଖୁଲି ନେମା, ଏନା ବାନ୍ଧି ନେମା, ଆଉ ଗୁଟେ ଶେଷରେ ବି ବାନ୍ଧି ନେମା, ହେଇଯିବ। ତମେ ଯେନ୍ତା ବାଡ଼ି ନା ଲଗେଇ ସାରିଲା ପରେ, ବୟ ଯେନ୍ତା ଫିଟିଂ କରି ସାରିଲା ପରେ, ତାଙ୍କର ରସିରେ ଯେନ୍ତା ବାନ୍ଧି ନେବ, ଇ ସୂତରେ ଯେନ୍ତା ରହବା, ଥୁଁଟେ ସୂତର ବାନ୍ଧି ନେ, ତମେ ରସିରେ ଧରବ, ଆଉ ପୁରା ଯେନ୍ ଉପରେ ଯେନ୍ ବାଡ଼ି ଯେନ୍ ଥିବା, ବାଡ଼ି ଯେନ୍ ଲଗେଇଥିବ, ଏ ବାଡ଼ି ଯେନ୍ତା ତମେ ଖାଲି ରସି ଛିଙ୍ଗି ଆନବ, ବେଲେ ସେନ୍ ହେବା, ଜୁଡ଼ଲା ବେଲେ ତମକୁ ଯେନ୍ ସୂତା ଗଲାଲା ବେଲେ ସୁବିଧା ହେବା, ହେଥିଲାଗି ତମେ ଭାଇନା ଏନ୍ତା କରବ। ଯେନ୍ ଦେଖୁଛ, ଏଟା ମୁଁ ପୁରା ଲଗଉଛେଁ, ଦେଖି ପାରୁଥିବ, ପୁରା ଏନ୍ତା ଗୁଟେ ଗୁଟେ କରି ବାରି ନେବ, ଆଉ ଭିତରେ ଏନ୍ତା ଛିଙ୍ଗଲି ନେବ। ତ ତଲେ ଉଠେ ଛିଙ୍ଗଲାବ, ଉପରେ ପାରେ ଛିଙ୍ଗଲାବ। ତ ଫାଇନାଲି ଭାଇମାନେ ଦେଖି ପାରୁଥିବ, ଆମେ ସୂତା ଇହାଦେ ଗଲଉଛେଁ ଭାଇମାନେ, ତମେ ବି ଏନ୍ତା ସୂତା ଗଲାବ। ସୂତା ଗଲାବାର ଲାଗି ଭାଇନା ଦୁଇ ଲୋକ୍ ଦରକାର ପଡ଼ବା। ଗୁଟେ ଶେଷରେ ବସିକରି ବୟରେ ଆମ ସୂତା ଏଟା ଗଲାବାର ପଡ଼ବା, ଆଉ ଝନେ ପାଖେ ସେନ୍ ବାରିକରି ସୂତା ଦେବାର ପଡ଼ବା। ତ ଏନେ ଦୁଇ ଲୋକ୍ ଏକା ଏଟା କାମ୍ ଏ ଭାଇନା, ଦେଖି ପାରୁଥିବ, ଏନ୍ତା ବସିକରି ଏକା ତମେ ଦୁଇ ଲୋକ୍ ଗୁଟେ ସେନ୍ ବାରବ, ଗୁଟେ ହେପାଖେ ଗଲାବାର ପଡ଼ବା। ତ ଦେଖି ପାରୁଥିବ ଭାଇମାନେ, ଆମେ ଯେନ୍ ବୟରେ ଆମେ ଯେନ୍ ସୂତା ଗଲାବାର ଥିଲା, ସେ ସବୁ ଗଲେଇ ସାରିନ, ଦେଖି ପାରୁଥିବ। ପୁରାପୁରି ଲାଷ୍ଟ ତକ୍ ଆମେ ଯେନ୍ ସୂତାକେ ଆମେ ଗଲେଇ ନିନ, ଦେଖି ପାରୁଥିବ। ଏନ୍ତା ହିସାବେ ତମେ ସୂତା ଗଲେଇ ନେବ। ତାପରେ କାଁ କରବ ଭାଇନା, ଏନ୍ତା ଫନି ଉପରେ ବାନ୍ଧି ନେବ, ଯେନ୍ ଫନି ନା ବନ୍ଧା ହେଇଛେ। ତାପରେ ଫନି ବାନ୍ଧବ, ଆର୍ ଫନିରେ ଏଇନା ଯେନ୍ ଗୁଟେ ଗୁଟେ ଅଛେ, ଏଇ ଗୁଟେ ଗୁଟେ ପୁରା ସବୁ ଜାଗାରେ ଏନ୍ତା ଆମେ ଇଟା ଲଗେଇ କରି, ଯେନ୍ ଦେଖି ପାରୁଥିବ ଇଟା, ଇ ଏନ୍ତାଟା ଗୁଟେ ଆନବାର ପଡ଼ବା, ଇଟା ଲଗେଇ ଲଗେଇ କରି ଏକା ତମେ ଘିଚବାର ପଡ଼ବା, ସବୁ ଜାଗାରେ ପୁଇବାର ପଡ଼ବା ଫନିରେ ବି। ବୟ ଯେତେବେଲେ କାମ କରି ସାରବ, ବୟରେ ଯେତେ ସୂତା ଲଗେଇ ସାରବ କିନି, ତାପରେ କାଣା କରିବ, ଫନିରେ ଲଗାବାର ଅଛେ, ଏନେ ଫନିରେ କେନ୍ତା ଲଗାସନ୍ ହେଟା ବି ତମକୁ ଆଗକେ ଦେଖବାରେ ମିଲବା। ତ ଫାଇନାଲି ଏବେ ଦେଖିପାରୁଥିବ ଭାଇମାନେ, ମୁଇଁ ଇନ ଫନିରେ ସୂତା ଗଲାବାର ଆରମ୍ଭ କରିଦେଲିନ। ତ ଇ ହିସାବେ ଭାଇମାନେ ପୁରା ଗୁଟେ ବି ତମେ ମିସ୍ ନି ହେବାର କଥା। ସବୁ ଯେତେ ବି ଥିସି କିନି ସବୁ ଜାଗାରେ ଏନ୍ତା ତମେ ସେଟା ଲଗେଇ କରି ଏନ୍ତା ସୂତା ଘିଚବାର ପଡ଼ବା। ଦେଖିପାରୁଥିବ କେନ୍ତା ଘିଚା ହଉଛେ। ଆଉ ଗୁଟେ ସାଇଡ୍ କାଁ କରବ ଭାଇମାନେ, ଆଉ ଗୁଟେ ସାଇଡ୍ ଝନେ ରହେବା, ସେ ଦୁଇ ଦୁଇଟା ବୟ କରିକି ଦେବାର ପଡ଼ବା ଭାଇମାନେ। ଦେଖିପାରୁଥିବ, ଗୁଟେ ବୟ ନାଇଁ, ଦୁଇ ଦୁଇଟା ବୟ ଦେବାର, ଗୁଟେ ଦୁଇଟା ବାଡ଼ିର ତମକୁ ଇନ ଦେବାର ପଡ଼ବା। ଦୁଇଟା ବାଡ଼ିର ଗୁଟେ ଗୁଟେ ତାକ୍ ନେଇକରି ତାକେ ଦେବାର ପଡ଼ବା। ଦେଖିପାରୁଥିବ କେନ୍ତା ଦିଆ ହଉଛେ, ତମେ ବି ଏନ୍ତା ଦେଇନେବ। ତ ଇଟା ପୁଇବାର ବେଲ୍ ନାଇଁ ଭାଇ, ଖାଲି 2 ଘଣ୍ଟା କାମ କରବ ବୋଲେ ତମେ ଇଟା ପୁଇ ନେବ। ଆର୍ ଯେନ୍ ଫନିରେ ଯେନ୍ ଗଲାସନ୍ ହେଟା ଟିକେ ଖାଲି ଟାଇମ୍ ଲାଗ୍ବା, ଆର୍ ଇଟା ଟାଇମ୍ ନି ଲାଗବାର। 2 ଘଣ୍ଟା ତମେ ଯଦି କାମ କଲ ବୋଲେ ବି ଫନିରେ ପଲେଇ ଯିବା। ତ ଫାଇନାଲି ଗାଇସ୍ ମାନେ ଦେଖିପାରୁଥିବ ଯେନ୍ ଆମେ ଇଟା ବୟାଟା ଲଗେଇ ସାରନୁନ, ଆଉ ଇନ ଛିଙ୍ଗଲେ କରି ବି ଡାଇରେକ୍ଟ ମୁଇଁ ପାଖେ ବାନ୍ଧି ଦେନି, ଦେଖିପାରୁଥିବ। ତ ନା କାଁ କରବ, ବୟା ଯେତେବେଲେ ତମେ ଛିଙ୍ଗଲେ ସାରବ, ଫନିରେ ଯେନ୍ତା ଛିଙ୍ଗଲେ ସାରବ, ତ ନା କାଁ କରବ, ଇନ ବାନ୍ଧି ନେବ। ତ ବାନ୍ଧି ସାରଲା ପରେ ଭାଇମାନେ କାଁ କରବ, ଆମେ ଇନ ମୁଆଁ ସେଟିଂ କରବାର ଅଛେ, ଆଉ ଇନ ଫୁଲ୍ ବୟ ବି କରବାର ଅଛେ। ତ କେନ୍ତା ଫୁଲ୍ ବୟ କର୍ମା ସେଟା ବି ତମକୁ ଦେଖବାର୍ ମିଲବା, ମୁଆଁ ସେଟିଂ କେନ୍ତା କରସନ୍ ସେଟା ବି ତମକୁ ଦେଖବାର୍ ମିଲବା। ଭିଡ଼ିଓ ଲାଷ୍ଟ ତକ୍ ତମେ ଦେଖ। ସବୁ ଫିଟିଂ କରି ସାରଲା ପରେ ଭାଇମାନେ ଦେଖିପାରୁଥିବ, ଫୁଲ୍ ଇନ ବାନ୍ଧି ଦିନେ। ତମେ ସବୁ ଫିଟିଂ କରି ସାରଲା ପରେ ଫୁଲ୍ ବି ବାନ୍ଧି ନେବ। ତାପରେ କାଁ କରବ ନା, ଯେ ଫୁଲ୍ ବୟ କରବାର ଅଛେ, ଫୁଲ୍ ବୟ କେନ୍ତା କରସନ୍ ଯଦି ନି ଜାନବାର ବୋଲେ I button link ଅଛେ, ସେ ଫାଇନାଲି ଦେଖିପାରୁଥିବ ଭାଇମାନେ, ମୁଇଁ ପୁରା ଫୁଲ୍ ବୟ କେନ୍ତା କରସନ୍, କାଣା କରସନ୍ ସବୁ ଜାନି ବାଡ଼ି ବାନ୍ଧବାର ଅଛି, ଫୁଲ୍ ଡେଡିକେଟେଡ୍ ଭିଡ଼ିଓ ଅଛେ, ଦେଖି ପକାବ। ଓକେ, ତ ଭାଇମାନେ ଦେଖିପାରୁଥିବ, ମାନେ ଫୁଲ୍ ଡୁବିର ରସି ପଟ ବି ଲଗେଇ ସାରିନ, ଫୁଲ୍ ଡୁବି ପୁରା ଫୁଲ୍ ବନେଇ ସାରିନ, ଖାଲି ବାଡ଼ିକେ ସେଟିଂ କରବାର ଅଛି ଭାଇନା। ତମେ ଯଦି ଫୁଲ୍ ଡୁବି ସେଟିଂ ତ ଦେଖିପାରୁଥିବ ଭାଇନା, ଏଇନା ଯେନ୍ ଆମେ ନା ପୁଇ ସାରଲା ପରେ, ଯେନ୍ ଫୁଲ୍ ଆମେ ଲଗେଇ ସାରଲା ପରେ ଭାଇନା, ତ ଇନକେ ତ ବାହାରି ଆସବା। ଇନ ବାହାରି ଆସଲା ପରେ ଭାଇନା, ପନିର ଆମର ଡେଗାବାର ଅଛି, ଇନକେ ବାହାର କରା ଅଛି। ଫୁଲ୍ ଡୁବିର ଫୁଲ୍ କେନ୍ତା ବନାସନ୍, ସେ ଭିଡ଼ିଓ ତମେ ଦେଖିପାରବ ବୋଲେ ସବୁ ଜିନିଷଟା ତମେ ଜାନିପାରବ ଭାଇନା। ତ ଭାଇନା, ଫାଇନାଲି ଦେଖିପାରୁଥିବ, ମୋର୍ ମୁଆଁ ଯେନ୍ଟା ପୁରା ରେଡି ହେଇଗଲାନ ଭାଇନା। ଫୁଲ୍ ବି ପୁଇ କରି, ଫୁଲ୍ ବି ଜୁଡ଼ି କରି ସବୁ ପୁରା ରେଡି କରି ସାରିନ, ଦେଖିପାରୁଥିବ ଭାଇନା। ତ ଫାଇନାଲି ଭାଇନା ଦେଖ, କାମ କରି ସାରିନ, ଇହାଦେ ଆମେ ବୁନବା ଷ୍ଟାର୍ଟ କର୍ମା। ତ ପହଲା ସବୁ ଇ ଯେନ୍ ବୟ ଥିସି, ବୟ ବି ତମେ ସେଟିଂ କରିନେବ, ଫୁଲ୍ ବି ତମେ ସେଟିଂ କରିନେବ, ଫୁଲ୍ ବି ତମେ ସବୁ କରିନେବ। କରି ସାରିଲା ପରେ ଭାଇନା କାଁ କରବ, ପହଲା ଇନ ବୁନବାର ପଡ଼ବା। ତ ପହଲା ଏଇଟା ବୁନୁଛେ ମାନେ, ପହଲା ବୁନବ ବୋଲେ ଯେ ବିଶ୍ୱକର୍ମା ବାବା ବଲବ, ବୁଝିଲ? ଆଉ ଏନ୍ତା ମାରି ନେବ। ସବୁ ନୂଆ ନୂଆ ଭାଇନା ଟିକେ ସ୍ଲୋ ହେବା, ସବୁ ଜିନିଷ ଦେଖବାର୍ ପଡ଼ବା, କେନ୍ତା କାଣା ଅଛି ଯେ, କେନ୍ତା ମାରବ। ବାଃ, ମୁଆଁ ତ ଫ୍ରି ଲାଗୁଛେ, କେନ୍ତା ଲାଗ୍ବା ଯେ ପଛେ କେନ୍ତା ଲାଗେ। ପୁରାପୁରି ମୁଆଁ ରେଡି ହେଇଗଲା, ନୂଆ ଲାଗି। ଦେଖିପାରୁଥିବ, କେତେ ସ୍ପିଡ୍ ନୂଆ ମୁଆଁ କରି ପୁରା ସ୍ପିଡ୍ ବୁନୁଛେ। ତ ଫାଇନାଲି ଭାଇମାନେ ଦେଖିପାରୁଥିବ, ମୁଁ ସବୁ ପୁରା ରେଡି କରିଦେନି, ବୁନି ବି ଦେନି ଭାଇନା। ତ ଏତେ କାମ କରିସାରିଲା ପରେ ଭାଇମାନେ, ତ ଦେଖୁଥିବ, ଇ ଯେନ୍ ବୟ ତମେ ସେଟିଂ କରିବା ଚାହୁଁଛ, ତ I button link ଅଛି, ଦେଖିପାରବ, କି ମୋର୍ ଡିସ୍କ୍ରିପସନ୍ ବି ଲିଙ୍କ୍ ଦେଇଦେମି, ଦେଖିପାରବ। ଫୁଲ୍ ବୟ କେନ୍ତା କରସନ୍ ସେ ବିଷୟରେ ଜାନବାର୍ ଚାହୁଁଛ, ଭିଡ଼ିଓ ଅଛି, ଦେଖିପାରବ। ବୟ ସେଟିଂ କେନ୍ତା କରସନ୍ ଦେଖବାର୍ ଚାହୁଁଛ, ଦେଖିପାରବ। ଆର୍ ଯେନ୍ ମୁଆଁ ତଲ୍ ଉପରେ କରସନ୍, ଇ ମୁଆଁ ତଲ୍ ଉପରେ ଯଦି ଭିଡ଼ିଓ ଦେଖବାର୍ ଚାହୁଁଛ, ସେ ଭିଡ଼ିଓ ତମେ ଦେଖିପାରବ। ସବୁ ଭିଡ଼ିଓର ଲିଙ୍କ୍ ମୋର୍ ଡିସ୍କ୍ରିପସନ୍ ମିଳିଯିବା, ହେନେ ଯାଇ ତମେ ଚେକ୍ ଆଉଟ୍ କରିନେବ। ତ ଏଇନା ଆଜି ଭିଡ଼ିଓ ତମକୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି କହିଦିଅ। ଯଦି ମୋର୍ ଭିଡ଼ିଓ ଭଲ ଲାଗଲା, ଭିଡ଼ିଓ କରିଦେବ ଲାଇକ୍, ଆର୍ ଚ୍ୟାନେଲ୍ ନୂଆ ଯଦି ଚ୍ୟାନେଲ୍ ବି ସବସ୍କ୍ରାଇବ୍ କରିନେବ।